ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ବିପର୍ଯ୍ୟୟ ପରିଚାଳନା, ବିପଦ ହ୍ରାସକେ ନେଇକରି ବ୍ରିକ୍ସ ରାଷ୍ଟ୍ର ସମୂହର 2 ନମ୍ବର ବୈଷୟିକ କାର୍ଯ୍ୟଗୋଷ୍ଠୀ ବୈଠକ ଆଏଜ୍ ଶେଷ ହେଉଛେ। ଗଲାକାଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇତାକେ ଆନୁଷ୍ଠାନିକ ଭାବେ ଉଦ୍ଘାଟନ କରିକରି ଓଡ଼ିଶା ସବୁ ପ୍ରାକୃତିକ ବିପର୍ଯ୍ୟୟର କଡ଼ା ମୁକାବଲା କରିଛେ ବୋଲି କହିଛନ୍। ବୈଠକ ଥି ବ୍ରିକ୍ସ ଦେଶମାନଙ୍କର ପ୍ରତିନିଧି ଆଉ ବିଶେଷଜ୍ଞମାନେ ଯୋଗ ଦେଇକରି ବିପର୍ଯ୍ୟୟ ପରିଚାଳନା, ପ୍ରତିରୋଧ କ୍ଷମତା ବଢ଼ାବାର ଆଉ ଅନ୍ତର୍ଜାତୀୟ ସହଯୋଗ ବାବଦ ଭିନ୍ ଭିନ୍ ପ୍ରସଙ୍ଗ ଉପରେ ଆଲୋଚନା କରିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଲାକାଲି ପିପିଲି ଗସ୍ତ ଥି ଯାଇକରି ଜବାହର ବିଦ୍ୟାପୀଠ ପରିସରନ 80 କୋଟି ଟଙ୍କା ଖର୍ଚ୍ଚା ଥି ତିଆର ହେବାର୍କେ ଥିବା ବିଶ୍ୱ ପ୍ରସିଦ୍ଧ ଚାନ୍ଦୁଆ ହସ୍ତଶିଳ୍ପ ହବ୍‌ର ଶିଳାନ୍ୟାସ କରିଛନ୍। ଜଗନ୍ନାଥପୁର ମୌଜାନ 5 ଏକଡ଼ନୁ ଅଏତକା ଜମିନ ଥି ତିଆର ହେବାର୍କେ ଥିବା ଇ ହବ୍‌ନ 50ଟା ବୈଷୟିକ ଦୁକାନ, ଛଅଟା ସରକାରୀ ସୋରୁମ୍, ଲାଇଭ୍ ଡେମନଷ୍ଟ୍ରେସନ କେନ୍ଦ୍ର, ତାଲିମ କେନ୍ଦ୍ର, ଓଡ଼ିଆ ଫୁଡ୍ କୋର୍ଟ, ମୁକ୍ତାକାଶ ରଙ୍ଗମଞ୍ଚ ବାଗିର ସୁବିଧା ରହେବା। ପ୍ରଧାନମନ୍ତ୍ରୀଙ୍କର ଭୋକାଲ ଫର୍ ଲୋକାଲ ମନ୍ତ୍ର ଥି ପିପିଲି କେନ୍ଦ୍ରକେ ବିଶ୍ୱ ବଜାର ସାଙ୍ଗେ ଯୋଡ଼ବାର୍ ଲାଗି ସରକାର ଲକ୍ଷ୍ୟ ରଖିଛନ୍ ବୋଲି ମୁଖ୍ୟମନ୍ତ୍ରୀ ଇ ଅବସରେ କହିଛନ୍। ଲଣ୍ଡନର ପ୍ରତିଷ୍ଠିତ ଲିଭରପୁଲ ବିଶ୍ୱବିଦ୍ୟାଲୟର କ୍ୟାମ୍ପସ ବେଙ୍ଗାଲୁରୁନ ଖୁଲବାର୍କେ ଆନୁଷ୍ଠାନିକ ଭାବେ ମଞ୍ଜୁରୀ ପତ୍ର ଦିଆଯାଇଛି। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ, ବୈଦେଶିକ ବ୍ୟାପାର ମନ୍ତ୍ରୀ ଡକ୍ଟର ଏସ୍ ଜୟଶଙ୍କର ଆଉ ୟୁକେର ବୈଦେଶିକ ସଚିବ ଡେଭିଡ୍ କ୍ୟାମେରନଙ୍କର ଉପସ୍ଥିତି ଥି ଅନୁମୋଦନ ପତ୍ର ହସ୍ତାନ୍ତର କାର୍ଯ୍ୟକ୍ରମ ହେଇଯାଇଛି। ଇ ପଦକ୍ଷେପକେ ଜାତୀୟ ଶିକ୍ଷାନୀତିର ସଫଲ ରୂପାୟନ ଆଉ ଭାରତକେ ବୈଶ୍ୱିକ ଜ୍ଞାନ ଆଉ ଗବେଷଣାର କେନ୍ଦ୍ର ବନାବାର ଦିଗେ ଗୁଟେ ଐତିହାସିକ ପଦକ୍ଷେପ ବୋଲି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। କେନ୍ଦ୍ର ସରକାରଙ୍କ ପିଏମ୍ ସୂର୍ଯ୍ୟଘର ମୁଫ୍ତ ବିଜଲି ଯୋଜନା ଅଧୀନ ଥି ଓଡ଼ିଶାକେ ଜାତୀୟ ସ୍ତରନ ଶ୍ରେଷ୍ଠ ପୁରସ୍କାର ମିଲିଛେ। ଘର୍ ଛାତ୍ ଉପରେ ରୁଫଟପ୍ ସୋଲାର ଲଗାବାର କ୍ଷେତ୍ର ଥି ଓଡ଼ିଶା ସବୁନୁ ଅଏତକା ଗ୍ରାହକ ଆବେଦନ, ପ୍ରକଳ୍ପ ଥାପନା ଆଉ ସବୁନୁ ଅଏତକା ଥର ବିଦ୍ୟୁତ ବିତରଣ କମ୍ପାନୀ ଯାଞ୍ଚ ଥି ପହେଲା ଠାନେ ରହିଛେ। ସେନ୍ତା ଭେଣ୍ଡର ପଞ୍ଜୀକରଣ ଥି ରାଜ୍ୟ 3 ନମ୍ବର ଠାନେ ରହିଛେ। ନୂଆଦିଲ୍ଲୀନ ହେଇଥିବା ଉତ୍ସବ ଥି କେନ୍ଦ୍ରମନ୍ତ୍ରୀ ପ୍ରହ୍ଲାଦ ଯୋଶୀଙ୍କରନୁ ଓଡ଼ିଶା ଶକ୍ତି ବିଭାଗର ଅତିରିକ୍ତ ସଚିବ ଇ ପୁରସ୍କାର ଗ୍ରହଣ କରିଛନ୍। ଉପମୁଖ୍ୟମନ୍ତ୍ରୀ ଆଉ ଶକ୍ତି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ରାଜ୍ୟର ଇ ସଫଳତା ଲାଗି ଖୁସି ଜାହିର କରବାର ସହିତେ ଓଡ଼ିଶା ସାରା ଦେଶ ଲାଗି ଗୁଟେ ଉଦାହରଣ ହେଇଛେ ବୋଲି କହିଛନ୍। ରାଜ୍ୟର ଉପକୂଳ ସୁରକ୍ଷା ବ୍ୟବସ୍ଥାକେ ଆହୁରି ବରକସ୍ ଆଉ ସମୟୋପଯୋଗୀ କରବାର ଲକ୍ଷ୍ୟ ଥି ଓଡ଼ିଶା ପୁଲିସର ଉପକୂଳ ସୁରକ୍ଷା ଶାଖା ତରଫୁ ଗଲାକାଲି ପୁଲିସ ଭବନନ ରାଜ୍ୟସ୍ତରୀୟ ଉପକୂଳ ସୁରକ୍ଷା ସମ୍ମିଳନୀ 2026 ହେଇଯାଇଛେ। ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଉଦ୍ଯାପନୀ ଅଧିବେଶନ ଥି ଯୋଗ ଦେଇକରି କହିଛନ୍, ସମୃଦ୍ଧ ଓଡ଼ିଶା ଲାଗି ଉପକୂଳ ସୁରକ୍ଷା ବହୁତ ଜରୁରୀ ଆଏ। ସମ୍ମିଳନୀ ଥି କେରଳ, ଆନ୍ଧ୍ରପ୍ରଦେଶ, କର୍ଣ୍ଣାଟକ, ପଶ୍ଚିମବଙ୍ଗର ବରିଷ୍ଠ ପୁଲିସ ଅଧିକାରୀ ଆଉ 18ଟା ବିଭାଗର ପ୍ରତିନିଧିମାନେ ଯୋଗ ଦେଇଥିଲେ। ଭୋଟର ତାଲିକାକେ ନିର୍ଭୁଲ ଆଉ ସ୍ୱଚ୍ଛ କରବାର୍ ଲାଗି ରାଜ୍ୟେ ଚାଲିଥିବା ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍ ଅଭିଯାନ ଗଲାକାଲି 6 ନମ୍ବର ଦିନ ସରିଛେ। ବେଲବୁଡ଼ର 6 ବଜେ ତକ୍ ରାଜ୍ୟେ 1,02,32,279 ଜନ ଭୋଟରଙ୍କୁ ପରିଗଣନା ଫର୍ମ ବଣ୍ଟାଯାଇଛେ ବୋଲି ରାଜ୍ୟ ନିର୍ବାଚନ ଅଧିକାରୀଙ୍କ କାର୍ଯ୍ୟାଳୟ ତରଫୁ ସୂଚନା ମିଲିଛେ। ପରିବେଶର ସୁରକ୍ଷା ବାବଦେ ଲୁକ୍କୁ ସଚେତନ କରବାର୍ ଲାଗି ଆଜ୍ ପାଲନ କରାଯାଉଛେ ବିଶ୍ୱ ପରିବେଶ ଦିବସ। ସାରା ପୁର୍ଥିନ 1973 ମସିହାନୁ ଆଝିର୍ ଦିନକେ ବିଶ୍ୱ ପରିବେଶ ଦିବସ ଭାବେ ପାଲନ କରାଯାଉଛେ। ବଢୁଥିବା କଲକାରଖାନା, ସହରୀକରଣ, ପ୍ଲାଷ୍ଟିକର ବ୍ୟବହାର ଆର୍ ଲୋକମାନଙ୍କର ଦ୍ୱାରା ପ୍ରାକୃତିକ ସମ୍ପଦ କ୍ଷୟ ଲାଗି ପରିବେଶ ନଷ୍ଟ, ଜଳବାୟୁ ପରିବର୍ତ୍ତନ ହେଉଛି। ଇଥର ବିଶ୍ୱ ପରିବେଶ ଦିବସର ବାର୍ତ୍ତା ହେଉଛି ପ୍ରକୃତି ଦ୍ୱାରା ଅନୁପ୍ରାଣିତ, ଜଳବାୟୁ ପାଇଁ, ଆମ ଭବିଷ୍ୟତ ପାଇଁ। ବିଶ୍ୱ ପରିବେଶ ଦିବସ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇକରି ଗଛ ଲଗାବାର ଆର୍ ତାର ସୁରକ୍ଷା କରବାର, ସିଙ୍ଗଲ ପ୍ଲାଷ୍ଟିକ ବର୍ଜନ, ପାଏନ୍ ଆଉ ପ୍ରାକୃତିକ ସମ୍ପଦର ସଠିକ୍ ବ୍ୟବହାର ଦିଗେ କାମ କରବାରକେ ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ଇ ଅବସରେ ଜଙ୍ଗଲ ଆଉ ପରିବେଶ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ ବିଶ୍ୱ ପରିବେଶ ଦିବସ ଅବସରେ ସଭେ ଏକଠାନିଆ ହେଇକରି ପ୍ରକୃତିନୁ ପ୍ରେରଣା ନେଇକରି ଜଳବାୟୁ ସୁରକ୍ଷା ଆଉ ଆଏବା ପିଢ଼ିର ସୁରକ୍ଷା ଲାଗି ଗୁଟେ ସବୁଜ, ସ୍ଥାୟୀ ଆଉ ସୁସ୍ଥ ପୁର୍ଥିର ଗଠନ ଲାଗି ସଂକଳ୍ପ ନେବାର୍କେ ଆହ୍ୱାନ ଦେଇଛନ୍। ଆଏଜ୍ ବେଲବୁଡ଼େ ଭୁବନେଶ୍ୱର ଲୋକସେବା ଭବନ ଷ୍ଟେଟ୍ କନଭେନସନ ସେଣ୍ଟରନ ହେବାର୍କେ ଥିବା ରାଜ୍ୟସ୍ତରୀୟ ସମାରୋହ ଥି ଜଙ୍ଗଲ, ପରିବେଶ ଓ ଜଳବାୟୁ ପରିବର୍ତ୍ତନ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ ମୁଖ୍ୟ ଅତିଥି ଭାବେ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ପବିତ୍ର ଶୀତଳଷଷ୍ଠୀ ଯାତ୍ରାକେ ସୁରକ୍ଷିତ ଆଉ ସୁବ୍ୟବସ୍ଥିତ ଆଉ ଶାନ୍ତିପୂର୍ଣ୍ଣ କରବାର୍ ଲାଗି ସମ୍ବଲପୁର ମହାନଗର ନିଗମ ତରଫୁ ବ୍ୟାପକ ପ୍ରସ୍ତୁତି ମୂଲ ହେଇଛେ। ବର୍ଷା ମାସକେ ନଜର ଥି ରଖିକରି ସହରର ଭିନ୍ ଭିନ୍ ମୁଖିଆ ଜାଗା ଡ୍ରେନ୍‌ର ସଫେଇ କାମ ପୂରା ହେଇଛେ। ଶୋଭାଯାତ୍ରା ଯାଉଥିବା ରୁଟ୍ ଥି ଉଚ୍ଛେଦ ଅଭିଯାନ କରିକରି ରାସ୍ତା ଆଉ ସରକାରୀ ଜମିନୁ ଅବୈଧ ଦଖଲ ହଟାଯାଇଛେ। ବିଦ୍ୟୁତ ବିତରକ କମ୍ପାନୀ ଟିପିଡବ୍ଲ୍ୟୁଓଡିଏଲ୍ ଆଉ କେବୁଲ ଅପରେଟରମାନକୁ ଭିନ୍ ଭିନ୍ ଜାଗାମାନକେ ଝୁଲୁଥିବା ତାରମାନକୁ ମାଏଟ୍‌ର 8 ମିଟର ଉଚ୍ଚାକେ ଉଠାବାର୍ ଲାଗି ଭିଲ୍ ନିର୍ଦ୍ଦେଶ ଦିଆଯାଇଛେ। ସମ୍ବଲପୁର ଗଙ୍ଗାଧର ମଣ୍ଡପ ପଡ଼ିଆନ ଗଲାକାଏଲ୍ ସର୍ବଭାରତୀୟ ସ୍ତର କବାଡ଼ି ପ୍ରତିଯୋଗିତା ମୂଲ ହେଇଛେ। ବିଧାୟକ ଜୟନାରାୟଣ ମିଶ୍ର ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପ୍ରତିଯୋଗିତାକେ ଉଦ୍ଘାଟନ କରିଥିବାର ବେଲେ ଆରଡିସି, ପୁଲିସ ଆଇଜି, ଜିଲ୍ଲାପାଳ ଆଉ ମହାନଗର ନିଗମ କମିଶନର ପ୍ରମୁଖ ଯୋଗ ଦେଇଥିଲେ। ପହେଲା ଦିନେ ସମ୍ବଲପୁର ଆଉ ବିଲାସପୁର ଭିତରେ ଖେଲ୍ ହେଇଥିଲା। ଆଏବା 7 ତାରିଖ ତକ୍ ହେବାରକେ ଥିବା ପ୍ରତିଯୋଗିତାଥି ଭିନ୍ ଭିନ୍ ରାଜ୍ୟର 10ଟା କବାଡ଼ି ଦଲ ସାମିଲ ହେଇଛନ୍। ଏଛିନ୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।